ନହେଲେ କେତେ ଥାକବା। ଏ ଦେଖ। 2 ପଇସା ବାହାରବା କେ କହୁଥିଲି। ସାଙ୍ଗେ ସାଙ୍ଗେ ଫୋନ କରିଛି। ତାପରେ ଏ ବାବୁ, ଦେଖି କରି ରେ, କଟା କୁଟି ଅଛେ କେତେ? ଏ ଗାଡ଼ି ବାଲା ପିଲେ ମାଲିକ ପିଲେ ପଳେଆ। ଆଉଛେ, ତୋ ଚିନ୍ତା କରୁଛୁ। ଆମେ ଆଉଛେ। ଏ ଗାଡ଼ିଟା କେନ୍ हाँ, बड़ा अच्छा कबड्डी है यो। बड़ा बड़ा देखी बोलता। बड़े भक्ति, बड़े भक्ति। ନାନୀ। ଖୁସ୍ ରହ ରେ, ଭଲେ ଥା। ତୁଇ କୋସ୍ତା ତୋର୍ ନାନୀ ହସୁଥା। ଚଷମା ଦେ, ଚଷମା ଦେ। ଅଭ୍ୟାସ ନାଇଁ, ଧର ଚଷମା। ତୋର୍ କାମେ କେତେ ହବା, କେତେ ରିସ୍କ ନେବାକେ ପଡୁଛେ, ଜାଣିଛୁ? କେନ୍ତା କରିବୁ? ଯାହା ବି ହଉ, ଆଇଲୁ ରେ ବାବୁ ତୁଇ। ଶୁନ୍ ତ ନାନୀ। ହଁ। ଭେନେଇ ଖରାପ ଭାବବା ବୋଲି ଆସବାକେ ପଡଲା। ନାଇଁ ତ ଯୁଡ଼େ ଗ୍ରାହକ ପାଗଲ ନେବା ଲାଗି ଘରେ ବଇଛନ୍। ଇତାର କାମ। କେତେ କାମ? ସାରା ଗାଁ ନୁ ଗୋବର ନାଟି ଆମେ ତାର ବୁଲୁଛେ, କିଏ ଗୁଟେ ହେଲୋ କଲେ ପାଉଁଜ ଆନଲେ ବିକୁଛେ, ତାର ପଛେ ବସିକିରି ଯାଉଛେ, ଇତାର କାମ କରେ। ଏନ୍ତା ଇଜ୍ଜତ ସାରବା ଲାଗି ମୋର୍ ଭାଇକେ ଡାକିଛ? ତମେ ମୋର୍ ଭାଇର ଇଜ୍ଜତ ଏନ୍ତା ସାରବ? ଏ ନାନୀ, ଏଥିର୍ ଲାଗି ଡାକିଛ? ନାନୀ, ନାନୀ। ଦେଖୁଛୁ କି ନାଇଁ ବାବୁ? ଶୁନ୍ ତ। କଥା ଦେଖ ତ। ତୁଇ କାଁ କରି ଏତ୍କି ସିରିୟସ୍ ହଉଛୁ? ଦେଖ, ଆମେ ହେଲା ଝି ଘରର୍ ଲୁକ, ଯାହା କହେଲେ ବି ସହେମୁ। କାଁ କରି ଟୋକାଲୁ ଭେନେଇ? ହଁ ତ। ଇଥର ଆମେ ଦେବୀନୁ ଗୁଟେ ଯାଚିଛୁ। ବୋକା ବଟେ। ବୋକା ବଟେ। ଯାଚିଛ ବୋଲେ ଦେବ ନାଇଁ ଗୋ? ଦେମା। ବୋଇଲେ, ହଁ। ବୋକା ବୋକି ମିଲବେ କେଁ? ବୋଇଲେ ଏଟା ବୋକା ବଟେ ଖଞ୍ଜି ଦେବା ଲାଗି ମତେ ଟୋକା। ହଁ। ହଏ, ହଏ। ମିଲବେ ତ, କେନ୍ତା ନାଇଁ ମିଲନ୍? ମତେ ନାଇଁ ଜାନି ତୁଇ, ଶଳା ପାଲି ପାଞ୍ଜିରି ସବ୍ ମତେ ଖୁଜୁଛନ୍। ହଁ। ଖୁବ୍ ଭାଗ୍ୟ ବୁଝି ପାରଲା ହୋ। ପାଠ କାଠ ଟିକେ ନାଇଁ ହୁଏ। ଇ 2 ନମ୍ବର, 3 ନମ୍ବର ପିନ୍ଧିବି ଗୁଟେ। ତମର ସାଙ୍ଗେ ରହି ରହି, ନାଇଁ। ହଁ। ସବୁ ଆମର ବାଗେ ପଡ଼ିଛନ୍। ଏ ବାବୁ। ହଁ, ନାନୀ। କନେ ବଡ଼ଟା ପଟେ ଘିନମା ଗା? ବଡ଼ଟା ପଟେ? ହଏ। କେନ୍ତା ବେଲେ ଆମେ ଗୁଟେ ଜାନେ ମାନେ ଲୋକ ହେ। ହଏ ରେ। ଆଚ୍ଛା। ନାଇଁ ଡାକଲେ ବି ଆର୍ 10 ଜଣ ଅଟକାଏ। ବୁଝଲୁ? ଆମର ଗାଁନୁ ଡାକଲା ଲୋକ ବି ବେଶୀ ପଲେଇ ଆସନ୍ କି ନି? ବୋଇଲେ ଟିକେ ଦିଶାଟା ଟିକେ ଆନବୁ ରେ ବାବୁ। ବୋଇଲେ 7-8 କେ ଏନ୍ତା କଟାବା, ହେନ୍ତା କଟେ ନା ଆନମା ଫେରି। ହଏ ରେ ବାବୁ, ଦେଖ। ତୁହି ଝି ଆବେ, ଜୁଏଁ ମାନେ ଆବେ, ନାତି ନାତେନ୍ ଆବେ, ଗାଁ ମାନୁ ଆସବେ, ପଡ଼ା ପାର୍ଟି ଯେତ୍କି ଅଛେ ସଭେ ଆସବେ। ମୋରଟା ତ 50-60 ବେଲ ପଡ଼ବେ। 100-150 ଲୋକ ଆଇଛନ୍ କି ଭାବ। ଶୁନ୍ ତ, କେତେ ପଡ଼ବା? ନାନୀ, 100-150 ଲୋକର ଏଷ୍ଟିମେଟଟେ ବନାଲା ନ। ହଁ। 8-10 କେଜି ହିସାବଟେ ହଉଛେ, ବୁଝଲୁ? ହଁ। ଟଙ୍କା 5000 ନୁ କମ୍ ନାଇଁ ପଡ଼େ। 5000 ଟଙ୍କା ପଡ଼ବା? ଚମକି ନାଇଁ ହେବା କେଁ? ହଁ। ହବ ଶିକାର କେଜି ପରେ 600 ହେଲାନ। ହେଁ? ଠିକ୍ କହୁଛେ ତ। ଆର୍ ଚମକିଲେ ହେବା ନାନୀ? ଦେବୀ ଦେବତାର କଥା ଆରେ ବାବୁ। ହଁ। ଯାହା ବଲବୁ ଆର୍ ନାଇଁ ଦେମା। ଶୁନ ତ ଦମୟନ୍ତୀ। ଟିକେ ପଇସା ପତର ଅଛେ କି, ATM ନୁ କାଢ଼ମା। ଅଛେ, ରଖିଛେ, ଦେଇଥିଲଟା। ଶୁନ୍ ତ, ମାଲକଡ଼। ହଁ, ଫେରେ। ଖରାପ ନା ଭାବୁ ବୋଇଲେ କଥାଟେ କହେମି। ଖରାପ ଭାବଲା ଓ ଏତି ହିନ୍ଦୀ। ଶୁନ୍, ଶୁନ୍। ଇଟା ହଉଛେ ଦେବୀ ଦେବତାର କଥା। ହଁ। ଏଥି ଟିକେ ପରସେଣ୍ଟେଜ ନାଇଁ ମାରବୁ। ନାନୀ। କାଁ ବୋଲଛ? ନାଇଁ, ନାଇଁ, କାଁ ବୋଲଛ? ନାଇଁ, ମୁଇଁ ଜଣାବି ନାଇଁ କଥା। ନାଇଁ, କାଣା ଭାବଲ ମୋର୍ ଭାଇକେ? ମତେ ଭାବଲାନ। କାଣା ଭାବଲି? କାଣା ଭାବଲ? ଜାଗା ଟିକେ ଘିନଲି ଯେ, ସୁଖା ସୁଖା 1000 ଟଙ୍କା ନେଲା। ଗାଡ଼ି ଗୁଟେ ଘିନଲି ଯେ, 1500 ଜାଗାରେ 2500 ଟଙ୍କା ନେଲା। ଆସଲା ଠେଲାଟେ ବୁଲେଇ ବେଲି ତାକେ ଯେ, ସୁଖା ସୁଖା ବଢ଼େଇକେ 5000 ଟଙ୍କା ନେଇ। ଶୁନ ତ, ତମର ଦ୍ୱାରା ତ କିଛି ହୁଏ ନାଇଁ। ମୋର୍ ଭାଇ ତମର ପଛେ ପଛେ ଦୌଡ଼ୁଥିବା, ସବକର ମୁହଁ ଧରୁଥିବା, ସବକର କଥା ଶୁନି ଶୁନି କରି କରି ଦଉଛେ ଯେ ଫେର୍। ଏ ନାନୀ, ଭେନିର ପ୍ଲାନ୍ କାଣା ଜାନିଛୁ? ଇ ମତେ ମିଠା ପେଲେଇ ପେଲେଇ ମୋର୍ ଇଜ୍ଜତ ସାରୁଛେ, ବୁଝଲୁ? ଇଟା ଡକେଇଛେ ମତେ ମୋର୍ ଇଜ୍ଜତ ନେବାର୍ ଲାଗି। ନୁହେଁ, ନୁହେଁ, ବୁଝଲୁ? ତୁଇ ଇଜ୍ଜତ ଲୋକ ମରିବ। ଆରେ ଭେନିର ପଛାଡ଼େ କିଏ ରହିଛି? ଶଳା ରହିଛି। ଶୁନ୍ ତ ବେଫରି, ତୋର୍ ବ୍ୟବସ୍ଥା ତୁଇ କରି ପକା, ମତେ, ନାଇଁ, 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 ନାଇଁ। ଶୁନ୍ ତ, ମତେ ତୁଇ ମୋର୍ ଇଜ୍ଜତ ନଉଛେ ନାନୀ, ବୁଝଲୁ, ମୁଇଁ ନାଇଁ ରହେ। ଦମୟନ୍ତୀ, ଟଙ୍କା ପାଏ, ଯା, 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 ଯା। ଫେର୍ ନାଇଁ ଡାକ୍ ତୁଇ ମତେ ଆଉ। ହଁ, ତ ଟଙ୍କା 5000 ଆନ ଦିଅ। ମୁଇଁ ତ କେତେ କହୁଛ? ଯା, ଯା, ଜଲଦି ପଇସା ଆନ୍, ଯା। ହଁ, ବୋଇଛେ ବୋଇଲେ ଆନି ଥା, ଫେର୍ କମେଇ ଦେବା। ଟଙ୍କା 5000 ତୋ ନାନୀ ଆନି ଦେଉଛି। ଆଚ୍ଛା, ଭେନେଇ। କାଁ ବେଲୁ? ବୁକା ତ ଆନମି। ଚରାବା କିଏ? ହେଟା କେ ଚରାବାର କଥା ରେ? ତୁମେର ପତର, ଜାମ ପତର, କଲି ପତର ଆନବୁ ଆର୍ ଖୁଆଇ ଦେବୁ। ଯଦି ବୁକା ଟିକେ ନା ଟିକେ ଆଗକେ ଦିଶଲା ବେଲେ, ହେ ଟୁଲି ଟୁଲା ଆର୍ ନେଇକରି ବୁଲେ ବୁଲା। କ୍ୟା ବାତ ରେ ଭେନେଇ? ସିଧା ସିଧା ତୁଇ ଚରାବୁ ବୋଇଲେ ନାଇଁ ହେତା। କାଁ ବୋଇଲ? ମୋର୍ ଭାଇ ତମର ଛେଲ୍ ଚରାବା? ନାଇଁ, ନାଇଁ, ମୋର୍ ଭାଇ ତମର ଛେଲ୍ ବୁକା ଚରାବା, ହେଥିର୍ ଲାଗି ଡାକିଛ। ଏ ମାଲକଡ଼, ଥାଇ ଦେ ରେ। ତୁଇ ଯା, ଦରକାର ନାଇଁ, ତୁଇ ଯା। ଥାଇ ଦିଅ। ନାନୀ, ତମର ବୁକା। ମୋର୍ ପଇସା ଶୁନ୍ ଭାଇ, ନାନୀ। ଗୁଟେ କାମ କର। ଆଉ 1000 ଦେ। ଆର୍ 1000? ଶୁଣ ସେ ମୋର୍ କଥାଟା। ହଁ। ଆମର୍ ଦ୍ୱାରା ତ ହେ ସବୁ ଚୋରାଚୋରି ନାଇଁ ହୁଏ। ନାଇଁ ହୁଏ। ସେ ଗଏସକେ, ହଁ, ବୁକାଟା ସପି ଦେମି। ଆଉ ଠିକ୍ ଅଷ୍ଟମୀ ଦିନ ଆନିକରି ଆମର୍ ଘରେ ହାଜର କରିଦେବା। କାଁ ବୋଲଛୁ? ବଢ଼ିଆ ହେବା। ଆଜ୍ଞା। ହଁ। ଫେର୍ 1000 ଦିଅ। 1000 ଆନ। ଦେ, 1000 ଦିଅ। ରହ, ଆନୁଛେ ରେ ବାବୁ। ଆର୍ 1000 ଆନସି ରହ। 5000 ନେଲୁ। ଚୋରାବାର୍ ଲାଗି ଫେର୍ 1000। ହେଟା ମୁଇଁ ଦେମି କେଁ? ଥରେ ମୁଇଁ ଦେମି। ଛଅ ହେଲା ନ। ମହଙ୍ଗା ହେଲେ ବି ଚଲବା, ଦେବୀ ଦେବତା କଥା ହେ। ଫେର୍ ବୁକା କଟା ଅଛେ, ଫେର୍ କେତେ କଥା ଅଛେ। ବଦିଛୁ ନା ବାବୁ। ଦେହରି ମାଗବା, ସବୁ ଧରି ଯିବାର ପଡ଼ବା, ବୁଝଲୁ? ଆଚ୍ଛା, ଭେନେଇ। ହଁ। ବୁକା ଚୋରାବାରଟା ବି ହେଲା। ହଁ। ଆଉ ବୁକା ରେଡି ବି ହେଲା। ରନ୍ଧନିଆ କେନ୍ତା କର୍ମା? କୁଷନପୁରୀ ଗଉତିଆ ନାଇଁ ନ? ଲିଟି, ଏକ ନମ୍ବର ହେ। ହେତାର ଖଟା ପରେ ମାଇଝି ମାନେ ଇହାଦେ ରାନ୍ଧିବେ ନେସନ୍। ଦୁଇ ଦନା ଚାଟବାକେ ମାଗଲେ ବି କନ୍ତରିଆ ଦେସି। ମିର୍ଚା ଯାହା ଦେବୁ। ହାଇ କାଣା ନାଇଁ ମାଗେ? ଏକ ନମ୍ବର ରନ୍ଧନିଆ ଲିଟି ହେ। ଆନ, ଆନ ଦିଅ। ପଇସାଟା ଲେଟ୍ ହଉଛେ କେନି? ଆରେ ବାବୁ, ଇଟା 5000 ଆର୍ ଇଟା 1000, 6000। ପୁରା ଛଅ ଅଛେ ତ ନାନୀ? ହଁ, ଠିକ୍ ଅଷ୍ଟମୀ ଦିନ ଆନିକିରି ମୋର୍ ଘରେ ଥୋଇଦେବୁ ରେ ବାବୁ। ଦେଖବୁ, କନି କିନେ। ହଁ। ତୁଇ କହୁଛୁ ବୋଲେ ଗଏନ ଦଉଛେ। ହଁ। କୁକୁର କୁକୁରା ନାଇଁ ଚବାବୁ, ଖୁନା ନାଇଁ କରବୁ। ହଁ। ଫେର୍ କାଣା ଖୋଜିଲୁ ଏଇଟା? ଏ ଭେନେଇ। ହଁ? ପର୍ସଟା କେନ ଗଲେଇ ଦେଲି। ହେ, ମୁନାନୁ ଗଲେ। ଇଟା ସିନେ ମୁନାନୁ ଭରିଦେମି। ତେଲ୍ ଫୁଲ୍ ଟିକେ ବାଟେ ନାଇଁ ଘରେ ବୋ। ହଁ, ହଁ। ଦିଅ, 100 ଟଙ୍କା ଦିଅ। 100 ଟଙ୍କା ଦିଅ। ଆନ 100 ଟଙ୍କା। ଆର୍ କାଣା କାଣା କରବୁ କା ବାଟେ, ବାଲ୍ ଗୁଡ଼ା କଲର୍ କରବୁ କା? ନାଇଁ ବୋଲେ। ଆଚ୍ଛା, ଭେନେଇ, ଭଞ୍ଜା ଏଥର ଦଶହରାକେ ଆଇବେ କି ନାଇଁ? ଏ ଭଞ୍ଜା ମାନିବ ଯେ ଚାକରି କଲା, ହେଟା ମଲା ସାଙ୍ଗେ ସମାନ। ସତ୍ କଥା। ଚାକରିଆ ପୁଅ, ଟାଇମ୍ ଟିକେ ବି ନାଇଁ ପାଉ। ସେମାନେ ପରେ ଠିକ୍ ଦଶହରା ମାସେ କାଶ୍ମୀର କି ମୈସୂର ଯିବେ। ହେ ଭଞ୍ଜା ପୁରା ଶ୍ୱଶୁର ଘର ଘିନୁଆ ହେଇଗଲେ ଭଲି। କାଁ କରବୁ ବୋଲେ, ପୁଅ ଚାକରି କରୁଛି। ଆରେ ବାବୁ। ନେ। ହଉ ନା, ଭେନେଇ। ହଁ? ଟିକେ ଜାରିଙ୍ଗ ବଜାର ଆଡୁ କିନ୍ଦ୍ରି ଆନମି, ଛେଲ୍ ମେଢ଼ି ଟିକେ ଦେଖିଦେମି, ବୁଝିଲୁ? ଠିକ୍ ଅଛି। ନାନୀ, ଯାଉଛେ, ମତେ ବିଦାୟ ଦେ। ଏ ବାବୁ। ଆରେ, ଖାଇବା ନାଇଁ ଯାତୁ କା? ହଏ, ଚକେଲ ବନେଇଛେ, ହଁ। ଖାଇ ଯା। ଏତେ ସ୍ନେହ ନାନୀ, 10 ଦିନ ହେଲାନ ପେଟେ ଝୋଲ ଟିକେ ନାଇଁ ପଡ଼ିଥାଇ। ଆଜ୍ ଗୁଟେ ଗାଁନୁ ଭୋଜିର ବ୍ୟବସ୍ଥା କରିଦେଇଛେ। ହେନୁ ମୁଠେ ଭୋଜି। ଗୋଟେ ଟୁକରା ଯୁଡ଼େ ଖା ରେ। ଗାଁନୁ ଆଇଲା ବେଲେ ହେ ଗଣର ଦୁକାନେ ଯୁଡ଼େ ବଟରା ଆଉ ଗୁଟେ ବିରି ଚପ୍ ଖାଇ ଦେଇଛେ। ମୋର୍ ନାଁ ନାଇଁ ଧରି ତ? ନାଇଁ, ନାଇଁ, ମୋର୍ ଉପାସା ଥିଲା। ବାକି ଆର। ବୋଇଲେ ମୁଇଁ ଚାଲଲି ସେ ଭେନେଇ। ଠିକ୍ ଅଛି। ଦେଖବୁ ଟିକେ, ଏକ ଦିଶାରେ ଟିକେ ଆନବୁ। ହଉ, ନାନୀ, ଚାଲଲି। ହଁ। ତୁଇ ଦେଇଛୁ ତ? ହଁ। ହଁ। ଏ ବାବୁ, ପହଞ୍ଚିଲେ ଫୋନ କରବୁ ହେ? ହଁ, ହଁ, ନାନୀ। ହଁ, ଭଲ୍ ଭଲ୍ କରି ଯିବୁ। ହଁ, ବେରି। ହଁ। ପର୍ସ ପୁର୍ସା ଟିକେ ମନେ କରିଦେବୁ। ହଁ, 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 ହଁ। ପର୍ସ। ଛାଞ୍ଚବାର ଲାଗି ପର୍ସ। କାଣା? ନାଇଁ ପର୍ସ, ଛାଞ୍ଚବାର ଲାଗି। କାଣା? ହଁ, ତୁମର ଭାଇ ନେଇ ଯା। ତୋର ନେଇ ଯା। ତୁମି ଭାଇ ନେଇ ଯା, ବୋଲେ, ଶଳା, ତୁଇ ନେଇ ଯା, ନେଇ ଯା, ନେଇ ଯା। ଶଳା ଛୋଟ ଯା, ଯା, ଯା। ଦେଖୁ ଛୁଆ ପେ ମାଗୁ। ଠିକ୍ ନାଇଁ, ଏନ୍ତା ବସ୍ତୁ ଖାଇବ। ତୁଇ ପହଲା କାରେ, ଶଳା ଦୁଇ ଭାଇ ବହେନ ନାଇଁ, କଥାକେ ପୁରା ମୁଖ ମୁଖା ଲଗେଇଛ।